ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଆପଣମାନେ ସମସ୍ତଙ୍କୁ ଆଉ ଗୁଟେ ମୋର୍ ନୂଆ ଭିଡ଼ିଓରେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଦେଖୁନ୍, ଇଟା ମୁଇଁ ଟିକେ ରିଲ୍ସ ବନଉଥିଲି, ଇନଷ୍ଟାଗ୍ରାମରେ ରିଲ୍ସ ବନଉଥିଲି, ହେଥିର୍ଲାଗି ଇଟା, ଦେଖୁନ୍, ଘା ହେଇଛେ, ଫେର୍ ରିଲ୍ସ ବନେଇ ପକଉଥିଲି। କାଁ ହଉଛେ ନା, ଦେଖୁନ୍, ଆଇବ୍ରୋ ଦେଖୁନ୍, ଲଗେଇଥିଲି, କେନ୍ତା ଦିଖୁଛେ, ପେତେନ୍ ବାଗି ଦିଖୁଛେ। କାଁ କରି ବେଲେ ଦେଖ, ଆଇବ୍ରୋ ଇଟା ମାନେ ବାଲ୍ ମାନେ ବଢ଼ିଗଲାନ କିନି, ସେପ୍ ନାଇଁ କରବାର୍, ବଢ଼ିଗଲାନ ବେଲେ ସେଥିର୍ଲାଗି ଆଇବ୍ରୋ ଲଗାଲେ କେନ୍ତା ଦିଶବା ହେଲେ କହ। ଏଟା କାନଟା ପିନ୍ଧି ପକେଇଥିଲି କେ, ଓ କିଛି ନାଇଁ, ବସ୍ ଲିପଷ୍ଟିକ୍ ଟିକେ ଏତ୍କି ଏ। ତ ଇଟା ମୁଇଁ ଯାଇଥିଲି ଚୁଏଲ୍ ବନାବାର୍ ଲାଗି, ସଜ୍ ବଜ୍ କରୁଥିଲି, ତେହେରୁ ସୁରୁ କଲି ଯେ ଆସିଲି ବା ଭିଡ଼ିଓ ଗୁଟେ ବନେଇ ପକେଇଥିଲି, କେଲକେ ହେଲେ ଅପଲୋଡ଼ କରମି ବୋଲିକରି। ତ ଚାଲୁନ୍ ମେଟ୍ ଚିଟକିମା। ମେଲା ହେଇଛେ, କୁତି ଲୋକମାନେ ଅଛନ୍, ଥିଲେ ଲୁକିକିନା ଅଛି। କାଣା କରୁଛି ବୋଲବି ଦେଖିଲା। ତଲ୍ କଇଲାସିର ଟିକେ। ଆଦି ପଲିଗଲେ ମାଡ଼ି ପଶି ଟ୍ରାଇପୁଡ଼କେ ସିଧା ଭାଙ୍ଗି ନେଲାନ, ଟିକେ ଭାଙ୍ଗି ଯାଇଛେ। ନେଟ୍ ଚିଟକୁଛେ। ରୁଡ଼କି ଆଇଲେ ଗଲେ ଦିଶୁଥିବା ଯେ। ଶାଢ଼ୀ ସୁଢ଼ା ଆଇଲେ କିଆ ପିନ୍ଧେ ରହି ଆଡ଼ିକେ। ଶାଢ଼ୀ ଥା ପିନ୍ଧେ, ଶାଢ଼ୀ ଘେରେ ନାଇଁ ରୁରାନ୍ତି। ଏଟା ଟିକେ କମ୍ ଦିଶୁବା ହେନ୍ତା। ତାର୍ ବାପାକେ କହି କହି ମେଟ୍ ନାଇଁ ଆନଲେ, ଅଥା ଇଟା ଛୁଆମାନଙ୍କୁ ଅନେଇ ଦଉଛନ୍, ନାସ୍ତା ଦେଇଛନ୍, ଛୁଆମାନଙ୍କୁ ଅନେଇ ଦଉଛନ୍ ଦୁଇ ପାକେଟ୍। ଇଟା ପାକେଟ୍ ପଡ଼ିଛେ ପଛଆଡ଼େ। ବନେଇ ନେଇଥିଲେ କିନି ଜଲ୍ଦି ଶୁଖବା। ଆଦି ତ 29 ତାରିଖ ହେଇଗଲାନ କେ, 30, 31, ଆଉ କେତେ 20ଟା ଦିନ ବାକି ଅଛି, 20-21 ଦିନ ନୂଆଖାଇ। ଏଇଟା ଗୁଟେ ବନେଇ ପକାମି ବଢ଼ିଟେ, ତାରପରେ କିନି ଫେରି ହେ ବଢ଼ି ଚୁଏଲ୍ ଶୁଖବା କି ବଢ଼ି ଚୁଏଲ୍ ଆରେ ଜୁନ୍ହା ଟିକେ ଦସକାମି। ଆଉ ହେ ଜୁନ୍ହା ଚୁଏଲ୍ ଅଛେ ନା, ଛୁଆ ଟିକେ ଚୁଏଲ୍ ପକାମି ଫେରି। ରନ୍ଧା ବଢ଼ା କରବାର୍ ଲାଗି ସୁନଟା ଗୁଟେ। ସବୁ ମେଟ୍ ଲାଗି ଯାଏସି ଚୁଏଲ୍ ବନାଲେ, ଜାନିଛ। ତ ପହେଲା ମୋବାଇଲ୍‌କେ କିନି ଛାଡ଼ି ଆସୁନା ହେଲେ। ମୋର୍ ମୋବାଇଲ୍‌ରେ ଚାର୍ଜ ବି ନାଇଁନ, ଏଇ ରିଲ୍ସ ବନେଇ ବନେଇ ଚାର୍ଜ ପୁରା ସରିଗଲାନ ବାକି। କେନ୍ତି ଥିଲେ ଅନ୍ଧାର ଦିଶବା। ଠିକ୍ ଦିଶୁଛେ ନା ତ। I never really know what's going on. Look at me sometimes like ତାପରେ ଇନୁ ଦେଖୁନ୍, ଆଦି ପଲେଇ ଆଇଥିଲା ବୋଲୁଛେ, ଏଇଟା ଡିଷ୍ଟର୍ବ କରୁଥିଲା ସବୁ ପେନ୍‌କେ କିନି, ବାଲ୍ଟିନର୍ ପେନ୍‌କେ ଦଉଥାଏ ରୁକି ସେ ଚୁହ୍ଲାଥି। ମୁଇଁ ଯେନୁ ମେଟଲି ହଉଛେ ସେନୁ ଦଉଛେ ରୁକି ସେ ପେନ୍ ମାନଙ୍କୁ। ବେଲେ ଏଇଟା ବାଲ୍ଟିନ୍ ଥି ପିଟମି ବୋଲି ତାହାକେ ଗେଲ୍ ଦଉଥିଲି। ଯେତେ ମନା କଲେ ବି ନାଇଁ ମାନୁଥାଇ। ତାରପରେ ଫିର୍ ବରକସି ବଟାଲି ବେଲେ ଗଲା। ଦେଖୁନ୍, ଚୁହ୍ଲାଟା କିନି ବଢ଼ିଟେ, ଯେନ୍ତାଟା ଗୁଟେ ଅଛେ କିନି ହେନ୍ତା ଚୁହ୍ଲା ଗୁଟେ ଏଇଟା ବନଉଛେଁ ମୁଇଁ। ବଡ଼ଟା, ସବୁ କରାସୁଁ କିନି ସେଥି। ବଢ଼ି କରି ବସାସୁଁ, ଇଟଲି ଉଟଲା, ଗୁପଚୁପ୍ ଛନା, ଆଲୁ ସିଝା, ଏନ୍ତା ଲାଗି ଛୁଆଥି ନାଇଁ ହଏ ସେ ବେଲେ ବଢ଼ିଟା, ହେଥିର୍ ଲାଗି ଅସୁର ବାଗି ଚୁହ୍ଲାଟେ ବନେଇଛେଁ। ତାରପରେ ଅଛେ ଚୁହ୍ଲା ଜୁହ୍ନାଟା କି ଧସକେଇ ନେମି, ଆଉ ଯେନ୍ ଜୁହ୍ନା ଚୁହ୍ଲା ଅଛେ ହେନୁ ଛୁଆଟେ ଗୁଟେ ପକାମି, ସେଥି କେତେବେଲେ କେନ୍ତା ରନ୍ଧା ବଢ଼ା କରି ହେବା। ତାପରେ ଦେଖୁନ୍, ଏଇଟା ଟ୍ରାଇପୋଡ୍ ଟିକେ କେନ୍ତା କରିନଥିଲା ଯେ ମୋବାଇଲଟା କିନ୍ଦ୍ରେଇ ନେଲା, ଭାଙ୍ଗି ନେଇଛେ ଫେର୍ ଟ୍ରାଇପୋଡ୍ ଟିକେ ବାଗି ତରାକେ। ତାପରେ ଇଟା ବନେଇ ବୁନା ସାଏଲି, ଇଟା ଏନ୍ତା ଦିଶୁଛେ ଦେଖୁନ୍, କେଡ଼େ ଦିଶୁଛେ ଯେ ଅସୁର ବାଗିର୍ ଚୁହ୍ଲା ଏ। କାଁ କରବ, ବଢ଼ିଆ ଚୁହ୍ଲା ଲାଗ୍ସି ସବୁଟା। ଆଲୁ ଚନା ସିଝା ସୁଝି ଟାଇମ୍ ପଡ଼ଲେ ଇଟଲି ବନଉଛନ୍, ଫେରି ଗୁପଚୁପ୍ ଛନା ଛନି ବଢ଼ି କଢ଼େଇତି ନାଇଁ ହେଲେ ନାଇଁ ହୁଏ। ହେଥିର୍ ଲାଗି ବୋଲି ବଢ଼ିଆ ଚୁହ୍ଲା ଲାଗ୍ସି। ଆଉ ଛୁଆଥି ତୁମେ କେତେ ବେଲ୍ ବେଲ୍ କରୁଥିବ, ତ ହେଥିର୍ ଲାଗି ବଢ଼ିଟା ଲାଗ୍ସି। ତ ହିଆଡ଼େ ଯେନ୍ ପଛଆଡ଼େ ଯେନ୍ ଗୁଟେ ନ ଅଛେ କେଁ, ହେ ଜୁହ୍ନାଟା ବିଲେ ହେଡ଼ିଟେ ଅଛେ ଦେଖୁନ୍। ହେଟାକେ ଦସ୍କାମି ଆଉ ହେନୁ ହେଟା ଦସ୍କାମି ଆଉ ହେନୁ ଛୁଆଟେ ଗୁଟେ ବନାମି, କେତେବେଲେ କାଣା ରନ୍ଧା ରୁନ୍ଧି, କେତେବେଲେ କେନ୍ ଜିନିଷ୍ଟେ ବନାବାର୍ କେ ଯେନ୍ତା ହେବା, ହେନ୍ତା ଛୁଆଟେ ଗୁଟେ ବନାମି। ହେଲେ କିନି ଅସୁବିଧା ହେସି କେତେବେଲେ ସକାଲ୍ ବେଲା କେନ୍ ଦିନେ ଚକେଲ୍ ଟିକେ ବନାମି କି କାଣା ଟିକେ ବନାମି ଖାଏମି ବୋଲିକରି ମନେ ଭାବିଥିବ ବେଲେ ବନେଇ ନାଇଁ ହୁଏ। ଗୁଟେ ଚୁହ୍ଲା ବେଲେ ସେଥି ତାପରେ ସକାଲର୍ ତାକର୍ କେଁ କେଁ ବୁତା କରୁଥିବେ, ଦହି ବରା ବନଉଥିସନ୍ ବେଲେ କେନ୍ ଜିନିଷ୍ ଟିକେ ଖାଏମି ବଲବ ବେଲେ ଇ ଲୋକ୍ ଆଉ ଖେଇ ବି ନାଇଁ ପାର, ବନେଇ ବି ନାଇଁ ପାର। ତ ଇଟା ଆଦି କହୁଛେ କି ଆନ୍ ଇଟା ଫିର୍ ଦେଖା ବୋଲୁଛେ ଇନୁ। ବେଲେ ହେଟା ଫିର୍ ନେଲି, ହେନ ଟିକେ ବାଗିର୍ ଦେଖାଲି। ଇନକେ ଫେର୍ ଆନ୍ ଦେଖାବୁ ମା ବୋଲୁଥାଏ ତାପରେ। ସେ ଜାନି ପକାଲାନ ଏଥର ମୁଇଁ ଭିଡିଓ ବନଉଛେଁ ବେଲେ ହେନ୍ତି ଲେଖ କହେସି। ତ ଦେଖୁନ୍, ମୁଇଁ ଇଟା ଏନ୍ତା କରିଛେଁ। ମୁଇଁ ଯେନ୍ତା ଜାନ୍ସି ହେନ୍ତା ବୋଲେ ତ କେଭେ ମୁଇଁ ଆମର୍ ଘରେ ମେଟ୍ ମୁଟା ନାଇଁ ଲିପି। ମୋର୍ ମା ଲିପେ ବେଲେ ଯେନ୍ ଦେଖିଛେଁ, ଚୁଇଲ୍ ଭିଲ ମୁଇଁ କେଭେ ନାଇଁ ବନି, ମୋର୍ ମା ବନେ ବେଲେ ଦେଖିଛେଁ ବେଲେ ସେଥିର୍ ଲାଗି ବୋଲି ମୁଇଁ ବନି ପକାସି ହେନ୍ତା। ତାପରେ ଇଟା ଆଏଜ୍ର ଭିଡିଓ ଦେଖୁନ୍, ଏଜକା 3 ବଜେ ଆଡ଼ର୍ ଭିଡିଓ ଏଇଟାକେ। 3 ବଜେ କି ଫିର୍ ମୁଇଁ ଇଟା ଖତ୍ ସକାଲେ ଆନିଥିଲି ମାଗି କରି ବେଲେ, ସେ ଖତେ ମିଶେଇ ନେଲି, ଆଉ ଇଟା ଫିର୍ ଟିକେ ଟିକେ ଲିପି ନେଇଛେଁ। କାଁ କରି ବେଲେ ଟିକେ ଫାଟି ଯାଏସି କିନି, ଚାପିଥି ବେଲେ ହେନ୍ତା ଟିକେ ଟିକେ ଫାଟି ଯାଇଥିଲା ବେଲେ ମୁଇଁ ଇଟା ଫିର୍ ଚାପି ଚାପି ଲିପି ନେଇଛେଁ ବେଲେ ବଢ଼ିଆ ହେଇଛେ ଦେଖୁନ୍ ମସ୍ତ। ତାପରେ ତାର୍ ଉପରେ କିନି ଫିର୍ ଖତ୍ ଚାପି ଘସା ଲାଗ୍ବା। ମାନେ କେଲ୍ ଘସିଥିଲି ଥି କିନି, କେଲ୍ ଲିପିଥିଲି ଥି ଖତ୍ ଦେଲା ମେଟ୍ ଟିକେ ଟିକେ ଘସିଛେଁ। ଆଉ ଫିର୍ ଯେନ୍ ମେଲା ଥିଲାଟା ସେଥି ସାଦା ମେଟ୍ ଲିପିଛେଁ। ଜନା ପଡୁଛେ ଦେଖୁନ୍, ଇ ଟିକେ ଯେନ୍ କଲିଆ କଲିଆ ଦିଶୁଛେ, ଏଥି ଖତ୍ ମେଟ୍ ମିଶେଇ କରି ଘସିଛେଁ। ଆଉ ହେଟା ନୂଆଟା, ନୂଆ ଘସିଛେଁ, ଫିର୍ ଚାପି ହେତି ଦେମି। ଆଉ ହେ ଚୁହ୍ଲାକେ ଧସ୍କାମି। ତ ଇଟା ଝୁରି ଭାଜୁଥିଲି, ଝୁରି ଆନିଛନ୍ ଯେ ପାପଡ଼ି ଝୁରି। ଝୁରି ଶିକାର୍ ତ ଡେଲି ଆମର୍ ଘରେ। ଶିକାର୍ ମାଂସ ବଲବ, ଚିକେନ୍ ବଲବ ବେଲେ ତ ଦିନେ ଛଣା ଦିନେ। ତ ଜହ ସେ ଜହ 3 ଦିନ୍ କଟବା ଆଉ ତାରପରେ ଫିର୍ ମାଂସ ହେଲେ ଯାକିରି କାଁ କରବ, ଯାହା ମନା କଲେ ନାଇଁ ମାନନ୍ ବେଲେ ଆନ ଖେମା ଆଉ କାଣା। ତାପରେ ଇଟା ଆଦି ନାଇଁ ମାନଲା ବେଲେ ଗଲୁ ଫ୍ରୁଟି ଘିନି, ଫ୍ରୁଟି ଫ୍ରୁଟି ବଏଲା ବେଲେ ନାଇଁ ମାନଲା, 10 ଟଙ୍କାରେ ଦେଇଥିଲି ବେଲେ ଫିର୍ ଗଲୁ ଦୁକାନ ବେଲେ ଫ୍ରୁଟି ନାଇଁ ଥାଇ, ଜଲଜିରା ଥିଲା ବେଲେ ଜଲଜିରା ଗୁଟେ ତାର୍ ଲାଗି ଦେଇଛେ। ବହୁତ ଜିଦ୍ କରୁଛେ, ବହୁତ କାନ୍ଦୁଛେ, କାଁ କରବ। ତାରପରେ ଫେର୍ ବାହାର। ଜନେ ଚଟବା, ପି, ପି। ଫ୍ରୁଟି ଏ। ପି। କେନ୍ତା ହେଲା? ହଁ? ପିଆ, ଥୁକି ଯାଇଛୁ। ପିଇବ? ଚାହା, ଚାହା। ନାଇଁ ଚଲଛୁ ବାବା। ପି। ନେ ପିଉ। ପି ନାସି, ତୁକି ଯାସି। ସେଟା ତୁକି ସାରବା ଆଉ। ଏନ୍ କେ ଯିବୁ ରେ, ତୁଇ ଖାଲି ଥୁକି ରେ, ଧର। ଢୁକି ସାରବା ଆଉ। ଦେଖ ତ କେନ୍ତା ଲାଗୁଛି ଯେ। ଆଉ ଟୁଆ। ସେ ମଦ ପିଲା ଲେଖେ କରୁଛି। ମଦ ପିଲେ ଲୋକମାନେ ମୁହଁକେ ଯେନ୍ତା କରସନ୍, ହେନ୍ତା କରୁଛି। ଚାଲ, ପି। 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 ଟିକାଟା ମାନେ ଦିଶବାର, ମୁହଁ ତ ଖୋଲିଆ ଅଛି। ମୁହେଁ ସାବୁନ ନେ ମାଖି। ଆ ପିନିଆ। ପିନେ। ମୋର୍ ବେଟା ତ କର୍ରା ଦିଖୁଛେ ରେ, କଲିଆ କେନା ଦିଶତା ଇ। ଗୋର୍ ଛୁଆ କଲିଆ ଦିଶନ୍ ନା। ଗୋର୍ ଛୁଆ ମାନେ କଲିଆ ଦିଶନ୍ ନା। କର୍ରା ଗୋର୍, କଲିଆ ଗୋର୍। ମାଟା। ମୋର୍ କଲିଆ କାନୁ ରେ, ମୋର୍ କଲିଆ କାନୁ ରେ। ମୁଇଁ ତ ବିଲେଇ। ତାରେ ଯେ କେନା ଦିଶେ, ଟିକେ ସଫା। ସେଲୁ। ସେଲୁ କେ? ହେଁ? କାଣା? ହେଁ? ଦୁଇଟା। ପଛେ ରାଜପୁର ଗଲେ ଆଉ ଗୁଟେ ଫୁଟି ଘିନି ଆନବ। ହେଁ? ଇନ ଫୁଟି ନାଇଁ ଥି। ଚାଲ। ଲା। ଚାଲ, କୁରିକିନା ମାଇମା ଏଥର। ରନ୍ଧା ବଢ଼ା କର୍ମା ଫିରି। ଗଲା। ବୁତଲ ଥି ନିଅ, କେନ୍ କେନ୍ ଗଲେ ପେନ୍ ନେମା। ବୁତଲ ଥି ନିଅ, ଗିଲାସ ଚାଲ ଧୁଇମା। ଗୋଦଲୁ ଆ ତ। ଗୋଦଲୁ। ଏ ଗୋଦଲୁ। ଗୋଦଲୁ।